ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ କି ରଖୁନ୍। ଦେଖୁନ୍, ଇଟା ମୋର୍ ଗୁରସ୍ଟା ଆଜି ଛିଣ୍ଡି ଗଲା। ଛିଣ୍ଡି ଗଲା ୟା କାଣା କରିମି ବୋଲିକି ଟିକେ ଚିନ୍ତା କଲି, ଆଉ ଫୁଟେଇ ଦେଲି। ଫୁଟେଇ ଦେଇକି ଟିକେ ଯାକର ସୁଜି ଥିଲା ଯେ ତାକୁ ଦେଖୁନ୍ ବାହାର କରିଛେଁ, ଆଉ ଏଇଟା ପିଠା କରିମି ବୋଲିକି ବାହାର କରିଛେଁ। କାଏଁ ପକେଇଦେମି ଟିକେ ଗୁରସ୍ଟା, କାଣା କର୍ମି ବୋଲି ଚିନ୍ତା କଲି, କିଛି ବି କରି ନାଇଁ ହୁଏ ମିଠା ମୁଠି ବୋଇଲେ। ଆଉ ଟିକେ ସୁଜିଥି ହେଟାକେ ଘାଣ୍ଟି ଦେଇଛେଁ, ଚିନି ନାଇଁ ଦେଇ, କମ୍ ଚିନି ଦେଇଛେଁ। ଚାମୁଚ୍ରେ 4 ଚାମଚ ଖାଲି ଚିନି ଦେଇଛେଁ, ଜଷ୍ଟ ଟିକେ ଟିକେ ମିଠା ଲାଗ୍ବା, ଆଉ ଲୁଣ ଟିକେ ଦେଇ ଦେଇଛେଁ, ଆଉ ଏଟା ଘାଣ୍ଟି ଦେଲି। କାଇଁ ୱେଷ୍ଟ କର୍ମି ଗୁରସ୍ଟାକେ, ଆଉ ଟିକେ ଛେନାଟା କାଣା କର୍ମି ବୋଲି ଚିନ୍ତା କଲି, ଆଉ ହେନ୍ତା ହି କରିଦେଇଛେଁ। ଦେଖୁନ୍, ପୁରା ହେଇଗଲା। ଟିକେ ଢାପିକି ରଖିଦେଇଥିଲି ସିଝବା ବୋଲିକିରି, ଠିକ୍ ହେଇଯାଇଛି ପୁରା। ଦେଖୁନ୍, ପୁରା ଚୁଟକି ଚୁଟକା ଦେଇକିରି କାକରା କରିଛେଁ ଏଇଟା ମୁଇଁ। ଦେଖୁନ୍, ଆଉ ବହୁତ ବଢ଼ିଆ ଟେଷ୍ଟ ବି ଲାଗୁଥିଲା। ମୋର୍ କାକାକେ ଦେଖି ଯିବାର ଥିଲା ଯେ ବି ତାଙ୍କୁ ନେଇଯାଇଥିଲି, ଖୁସି ହେଲେ ଖାଇକରି। ମଣ୍ଡା କରିଥିଲେ ବି, ଛେନା ପୁର କରିଥିଲେ ବି ହେଇଥିତା, କିନ୍ତୁ ଏନ୍ତା କରିଦେଲି, ଏଇଟା ବି ଗୁଟେ ପ୍ରକାର ବଢ଼ିଆ ଟେଷ୍ଟ ଲାଗୁଥିଲା। ଇଲାଚି ଟିକେ ଦେବାର୍ ଲାଗି ପୁରା ଭୁଲିଗଲି। ସାନ୍ଲା ବେଳେ ଇଲାଚି ଟିକେ ଦେଇଦେମି ବୋଲୁଥିଲି ବି ନାଇଁ ଦେଲି। ସଡନ୍ ଯିବାକେ ପଡ଼ଲା ବୋଲିକିରା ସଡନ୍ କରିଦେଲି। ଦେଖୁନ୍ କେତେ ବଢ଼ିଆ ହେଇଥିଲା। ଛେନା ଭିତରଟା, ଛେନାରେ ବି ସୁଜିଟା ଘାଣ୍ଟିଥିଲି କି ନାଇଁ, ପୁରା ଗୁଟେ ଅଲଗା ପ୍ରକାର ବଢ଼ିଆ ଟେଷ୍ଟ ଆସୁଥିଲା, ଭଲ୍ ଲାଗୁଥିଲା। ଦେଖୁନ୍, ଏଇଟା କରି କୁରା ଦେଲି ସାଙ୍ଗେ ସାଙ୍ଗେ। କମ୍ ଟିକେ ଯେତ୍କି ଥିଲା, ଛେନା ବି କମ୍ ଥିଲା, ଇଆଡ଼େ ସୁଜି ବି କମ୍ ଥିଲା, ଯେତ୍କି ସୁଜି ଲାଗ୍ଲା ଦେଲି, ବେଶୀ ବି ପିଠା ନାଇଁ ହେଇ, ଭଲ୍ ବି ହେଇଥିଲା। ଦେଖୁନ୍, ଗୁଟେ ପ୍ରକାର ବଢ଼ିଆ ଟେଷ୍ଟ ବି ଆସୁଥିଲା ଏତାର୍। ଦେଖୁନ୍, ପିଠା ଗୁଡ଼ାକ ଏନ୍ତାକି ଛାଣିଦେଲି ସବୁ ଯାକ। ଭଲ୍ ଫୁଲୁଛେ ବି, କିଛି ଅସୁବିଧା ନାଇଁ ହେଇ, ଫୁଲ୍ଲା ବି ପିଠା ଗୁଡ଼ା ସବୁ। ଦେଖୁନ୍, କେତେ ବଢ଼ିଆ ଫୁଲିଛେ ଦେଖୁନ୍। ଏନ୍ତାକି ସବୁ ଛାଣି ଛୁଣା ଦେଲି। ଗୁରସ୍ଟା ଟିକେ, ଗୁରସ୍ଟା ପନିର୍ ବି କରି ନାଇଁ ହେଇଥିତା ରାନ୍ଧବାର୍ ଲାଗି, କି କେନ୍ସି ରସଗୁଲା କରି ବେଲେ ବି ନାଇଁ ହେଇଥିତା, କମ୍ ହେଇଥିତା। ଆଉ ଯିବାର୍ ବି ଥିଲା ସିଆଡ଼େ ତାଙ୍କୁ ଦେଖବାର୍ ଲାଗି ବେଲେ ଏନ୍ତି କରିଦେଲି। ଯେନ୍ତି ହେଲେ ୱେଷ୍ଟ ନାଇଁ ହଉ, ଜିନିଷଟା ଯେନ୍ତି ହେଲେ କରବାର୍ ଅଛି। ଦେଖୁନ୍, ଏତ୍କି ପିଠା ହେଇଥିଲା।